ତ କାଲି ତ ଏ ପ୍ଲାଷ୍ଟର ମାନେ ସବୁ ଖୋଲିଥିଲେ। ମାନେ ଜୀବନ ନ ପହଲା ସୋମବାର ଇଟା ମୁଇଁ କରୁଛେଁ, ଆର୍ ପହଲା ଉପାସ ମୁଇଁ ଇଟା କରୁଛେଁ। ସର୍ବସିତା ଦଧାତି ବିଭବ ପାପ କ୍ଷୟ ଶଙ୍କର ଲକ୍ଷ୍ମୀସ୍ତେ ପଙ୍କଜାକ୍ଷ। ପ୍ରାପ୍ତିର ଆଉ ମୋର୍ ଗୁଟେ ଦିନ ବର୍ଥଡେ ପଡ଼୍ସି। କେବେ ପଡ଼୍ସି, କାଣା ସେଟା? ଆମେ ତ ଆଇଥିଲୁ ଭିଡିଓ ବନାବାର୍ ଲାଗି, ମୁଇଁ ଯେନ୍ତା କହିଥିଲି ଆପଣମାନଙ୍କୁ, ବାକି ବର୍ଷା ଫିର୍ ଷ୍ଟାର୍ଟ ହେଇଗଲାନ। ତ ରେଡି ଅଛୁ କାଏଁ ଭିଜି ଭିଜି ବନାବାର୍ ଲାଗି? ହେଁ? ତ ୱେଦର ଯେନ୍ତା ଦେଖି ପାରୁଥିବେ ଆପଣମାନେ, ପୁରା ବାଦଲିଆ ପାଗ କରିଛେ। ଇଆଡ଼େ ଆମର୍ ପ୍ରାପ୍ତି ପୁରା ପାଉଡର ଫାଉଡର ମାଖିକରି ରେଡି ସ୍କୁଲ ଯିବାର୍ ଲାଗି। ଆଉ ଏବେ ହେଇଛେ ସକାଲର 7:30। ଆଉ ଘରର କାମ ତ ଫ୍ରଣ୍ଟର ଏଇଟା ଚାଲିଛେ, ସିଆଡ଼ର ତ ଅଲମୋଷ୍ଟ କମ୍ପ୍ଲିଟ୍ ଏ, ଝରକାର କିଛି କିଛି ଡିଜାଇନ୍ ଅଛେ। ଆଉ ଇଆଡ଼ରଟା ଏ ବିଟ୍ ଫିଟ୍ ବନାବେ, ଏନ୍ତା କରି କାମ ମାନେ ଚାଲିଛେ। ଆଉ ସୁମି ଏଇଟା ଛାଡ଼ି ଆମକୁ ଦୁଇ ଲୋକକୁ। ବେଲେ ଏବେ ମୁଇଁ ଯାଉଛେଁ, ପ୍ରାପ୍ତିକେ ତାର୍ ସ୍କୁଲ ନ ଛାଡ଼ମି। ଆଉ ଆଜି ଅଛେ ସୋମବାର, ତ ସୁମି ଆଉ ମୋର୍ ଦୁଇ ଜଣଙ୍କର ଆଜି ଉପାସ ଏ। ବେଲେ ସୋମବାର ଦିନ ଆମେ ତ ମନ୍ଦିର ଯାଏସୁଁ, ମନ୍ଦିର ଯିମୁ, କାଣା କାଣା କରମୁ, କାଣା ନି, ଆପଣମାନଙ୍କୁ ଏ ବ୍ଲଗ୍ରେ ଦେଖବାର୍ ଲାଗି ମିଲବା। ତ hey guys, good morning, welcome to my new vlog. ଜୟ ମା ସମଲେଇ, ଜୟ ଶ୍ରୀରାମ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲସେ ଥିବେ। ତ ଡେରି ନା କରି କରି ଚାଲୁନ୍, ଏ ବ୍ଲଗ୍ଟା ଆମେ ଷ୍ଟାର୍ଟ କର୍ମା ଫେର୍। ତ କାଲି ତ ଏ ପ୍ଲାଷ୍ଟର ମାନେ ସବୁ ଖୋଲିଥିଲେ, ଏ ଯେନ୍ଟା ଦେଖିପାରୁଥିବେ ଆପଣମାନେ। ଏବେ ଏଟା ମିସ୍ତ୍ରୀ ମାନେ ସବୁ ଆସିଗଲେନ, ପାଣି ଦେବେ ପହଲା, ଆଉ ପାନି ଦେଇ ଦୁଆ ସାରିଲା ପରେ ଫେର୍ କାମ ତାଙ୍କର ଷ୍ଟାର୍ଟ କରବେ। ଆଉ ଏଟା ବି ଯେନ୍ ଗ୍ୟାପ୍ ଗ୍ୟାପ୍ ଥିଲା, ଯେନ୍ ଡିଜାଇନ୍ ଯେନ୍ ଥିଲା, ମୁଇଁ ତାପସକେ କହିଲି ଏଟା ଫିଲ୍ କରିଦିଅ, ଚୁଟି ଦିଅ, ତଲଟା ଯେନ୍ତା ଅଛି ପୁରା ଏନ୍ତା ସେମ୍ ହେବା ବୋଲି। ବୋଲେ ଏଟା ଚୁଟା ଚୁଟି ବି ସରିଗଲାନ। ଆଉ ଏଟା ତ କମ୍ପ୍ଲିଟ୍ ହେଇଯାଇଥିଲା, ଆପଣମାନେ ତ ଆଗରୁ ଦେଖିଥିବେ। ବାକି ଉପରଟା ମତେ ଫିନିସିଂ ଟିକେ ଠିକ୍ ନା ଲାଗଲା, ଯେନ୍ଟା କି ମୁଇଁ ତାପସକେ କହି ଆର୍ ଟିକେ ଫିନିସିଂ କରବାର୍ ଲାଗି। ଏତାର ଉପରଟା ମାନେ ମତେ ସମାନ ନା ଲାଗବା ବୋଲେ ଏଟା କହିଛେଁ। ଆଉ ଇନ ଇଟା ଯୁଡ଼େଇ କରିଛନ୍ ଦେଖୁନ୍, ମାନେ ଦୁଇଟା ଇଟା ଯୁଡ଼େଇ ହେଇଛେ, ବାଉଣ୍ଡ୍ରି ବନେଇଛନ୍। ଆଉ ଇନ ତ ଯେନ୍ଟା ହେବା ଆପଣମାନେ ଦେଖିବେ ଆଗକେ, ବଢ଼ିଆ ଜିନିଷଟେ ହେବା ଇନ, ୟୁନିକ୍ ଜିନିଷଟେ। ବାକି ଏବେ ଏଇଟା ପାନି ପୁନା ଦଉଛନ୍। ତ ଟାଇମ୍ ଏଟା ହେଇଗଲାନ ଦେଖୁନ୍ 9:25। ଆଉ ଇଆଡ଼େ ମୁଇଁ ରେଡି ହେଇଗଲିନ ପୁରା ମନ୍ଦିର ଯିବାର୍ ଲାଗି ଗାଧି ପାଧି କରି। ଇଆଡ଼େ ସୁମି ବି ବାହାରି ଗଲାନ ଘରୁ। ଏବେ ଆମେ ଯିମୁ ଚମ୍ପେଶ୍ୱର ବାବାଙ୍କର ମନ୍ଦିର। ଆମେ ତ ସବୁ ସୋମବାର ସେ ମନ୍ଦିର ଯାଏସୁଁ। ଆଉ ଇଆଡ଼େ ଚାଲିଛେ ମିସ୍ତ୍ରୀ ମାନଙ୍କର କାମ ଦେଖୁନ୍। ତ ମନ୍ଦିରରୁ ଆମେ ତ ଆସି ସାରିଲୁନ ଘରକେ, ଆଉ କେତେଟା କାମ ଥିଲା ଉପରେ ମୁଇଁ ଏଇଟା ସାରୁଥିଲି। ଆମର ଗ୍ରିଲ୍ ବାଲା ଆଇଥିଲେ, ଯେନ୍ଟା କି ଗ୍ରିଲ୍ ଆମକୁ ଲାଗ୍ବା ଏକ୍ସଟ୍ରା, ମାନେ ଗୁଟେ ରାଉଣ୍ଡ ସେପ୍ର ଗ୍ରିଲ୍ ଲାଗ୍ବା, ବେଷ୍ଟ ଡିଜାଇନଟେ ମୁଇଁ ବାଛିଛେ। ଯେତେବେଲେ ହେଇଯିବା ଆପଣମାନେ ହେତ୍କି ବେଲେ ଦେଖିବେ, ଏକ ନମ୍ବର ଡିଜାଇନ ଅଛେ। ବୋଇଲେ ସେ ଭାଇ ଆଇଥିଲେ ଏଇଟା ନାପବାର୍ ଲାଗି, ସେଟା କାମ ଦାମ କରୁଛନ୍। ଫେର୍ ଉପରକେ ମୁଇଁ ଏଥିର୍ ଲାଗି ନାଇଁ ଯିବାର୍ ଯେ, ପ୍ଲାଷ୍ଟର ଏନ୍ତା ମାରୁଛନ୍ ବୋଇଲେ ଦିହିକେ ଛିଚୁରୁଛେ, ହେଥିର୍ ଲାଗି ମୁଇଁ ନାଇଁ ଯିବାର୍, ଟିକେ ଟିକେ ଦେଖାସି। ବାକି ଇଆଡ଼େ ସୁମି ଅଛେ। ବେଲେ ଏବେ ମୁଇଁ ଯିମି ଟିକେ ମାର୍କେଟ, ମୋର୍ ଟିକେ କାମ ଦାମ ଅଛେ, ସେଟା ସାରିକରି ଫେର୍ ଘରକେ ଆଇମି। ତାର୍ ପରେ ମା ଆଉ ପ୍ରାପ୍ତି, ଶ୍ରିୟାନ ଏ ସମସ୍ତେ ଯିବେ ଆମର ଶିବ ବାବାଙ୍କର ମନ୍ଦିର, ଚମ୍ପେଶ୍ୱର ମନ୍ଦିର। ଆର ମାନେ ୱିକ୍ରେ ଯେନ୍ତା ଯାଇଥିଲେ ସୋମବାର ଦିନ ଖାଇବାର୍ ଲାଗି, ବେଲେ ସେ ବ୍ଲଗ୍ଟା ତ ଆପଣମାନେ ଦେଖିଥିବେ। ବେଲେ ସେନ୍କେ ଭୋଗ ଖାଇଯିବେ ସବେ। ବେଲେ ସେନ୍କେ ଫେର୍ ଯିମା, ବାବାଙ୍କର ଦର୍ଶନ ବି କର୍ମା, ଆଉ ଏମାନେ ଭୋଗ ଖାଇ ଖୁଆ କରି ବି ଆଇବେ। ତ କାମ ଦାମ ସାରିକରି ମୁଇଁ ତ ଆସିଗଲିନ ଘରକେ। ଆଉ ମୁଇଁ ଯେନ୍ତା କହିଥିଲି ଆପଣମାନଙ୍କୁ, ସୁମି ଆଉ ମୋର୍, ଆମର୍ ଦୁଇ ଜଣଙ୍କର ଉପାସ ହେ। ଆମେ ଅନ୍ନ ଗ୍ରହଣ ନା କରୁ, ଅନ୍ନ ତାର୍ ମାନେ ନା ଖାଉଁ। ବେଲେ ଆମେ ଖାଉଛୁଁ ମିଠା ସୁଜି। ଇଆଡ଼େ ମୋରଟା ଅଛେ, ଏଟା ସୁମିରଟା ଅଛେ। ଆଉ ଟିକେ ଗଲା ପରେ ପ୍ରାପ୍ତି ତାର୍ ସ୍କୁଲ ନୁ ଆସବା। ସ୍କୁଲ ନୁ ଆସି ସାରିଲା ପରେ ସେ ଗଧା ପଧା କରି କରି ଆମେ ଫେର୍ ସମସ୍ତେ ଯିମୁ ଚମ୍ପେଶ୍ୱର ବାବାଙ୍କର ମନ୍ଦିର। ଆଉ ସେନ ମା ଘରେ ସମସ୍ତେ ଭୋଗ ଖାଇବେ। ଅନ୍ନ ପ୍ରସାଦଟା ଖାଇ ନା ପାରୁ ବୋଲି ଆମେ ସେନ ଭୋଗ ମାନେ ନା ଖାଇବା, ନାହେଲେ ସେନ ହି ଭୋଗ ଖାଇକରି ଆଇତୁ ଯେ। ବାକି କାଁ କର୍ମା, ଉପାସ ତ ଚାଲିଛେ। ବେଲେ ଏବେ ଏଟା ସୁଜି ସୁଜା ଟିକେ ଖାଏମା, ଟିକେ ଉପାସ ହେ ବେଲେ ଟିକେ ରେଷ୍ଟ ଫେଷ୍ଟ ନେମା। ଆଉ ଉପରେ ମିସ୍ତ୍ରୀ ମାନେ କାମ କରୁଛନ୍, ବେଲେ ସେମାନେ ବି କାମ ଧାମ ଚାଲିଛେ। ବାକି ୱେଦର ବହୁତ ବଢ଼ିଆ ଅଛେ। ବର୍ଷା ଫୁରଫାର କରୁଛେ, ଛାଡ଼ି ଯାଉଛେ, ଫୁରଫାର କରୁଛେ, ଛାଡ଼ି ଯାଉଛେ। ଆଉ ଗୁଟେ ଜିନିଷ୍, ମାନେ ଜୀବନ ନ ପହଲା ସୋମବାର ଏଟା ମୁଇଁ କରୁଛେ, ଆଉ ପହଲା ଉପାସ ମୁଇଁ ଏଟା କରୁଛେ, ବେଲେ ଭଲ୍ ଲାଗୁଛେ। ଏନ୍ତା ନାଇଁ ସେ ଖରାପ ଲାଗୁଛେ, ଭଲ୍ ଲାଗୁଛେ। ବାକି ଟିକେ ଟିକେ ୱିକ୍ ଲାଗ୍ସି କୁହନ୍ ତ, ଦୁର୍ବଳ ଲାଗ୍ସି ଟିକେ। ତ ବର୍ଷା ଆପଣମାନେ ଦେଖିପାରୁଥିବେ କେତେ ଜୋର ବର୍ଷା ହଉଛେ ଯେ। ଆଉ ଏବେ ମୁଇଁ ଯାଇଥିଲି ପ୍ରାପ୍ତିକେ ନେବାର୍ ଲାଗି ତାର୍ ସ୍କୁଲକେ, ବେଲେ ଅଧା ଅଧି ମୁଇଁ ବି ଭିଜି ଯାଇଛେଁ, କାର୍ରେ ଯାଇଥିଲି। ବାକି ବର୍ଷା ତ ଏବେ କମିଗଲାନ, ନାହେଲେ ବହୁତ ଜୋର ବର୍ଷା ହଉଥିଲା କେତନି କେତେ। ବେଲେ ଏଇଟା ମାନେ ସବୁ ଦେଖୁଥିଲି କେନ୍ ଆଡ଼ୁ ଛିଚା ଛୁଚି ଆଉଛେ କେଁ, କେନ୍ ଆଡ଼ୁ କାଣା ପାଏନ୍ ଯାଉଛେ କେଁ ବୋଲି ଯେ, ସବୁ ଠିକ୍ ଅଛେ, କିଛି ଅସୁବିଧା ନାଇଁନ। ବେଲେ ଲାଇନ୍ ତ ନାଇଁନ ଇହାଦେନି, ପ୍ରାପ୍ତି ହେଇଛେ। ଆର୍ ଟାଇମ୍ ଏଟା ହେଇଗଲାନ 2 ବାଜବା 10 ମିନିଟ୍। ବେଲେ ମନ୍ଦିର ତ ଆମେ ଯିବାର କଥା, ବାକି ଏନ୍ତା ବର୍ଷା ନ କେନ୍ତା କରି ଯିମୁ କାଣା ସେଟା ଆମେ ଭାବି ନା ପାରବାର୍। ଟିକେ କମିଗଲେ ବାହାରମା, ନାହେଲେ ଆଉ ମନ୍ଦିର ଯିବାରଟା ବି ଜରୁରୀ ଏ। ଇହାନି ତ ଟିକେ ଫଟକାଲାନ। ତ ଏବେ ଆମେ ଏଇଟା ବାହାରି ଗଲୁନ ମନ୍ଦିର, ଆଉ ଏଇଟା ଦେଖୁନ୍ ବର୍ଷା ତ ପୁରା ଛାଡ଼ି ଯାଇଛେ, ବିଲକୁଲ ବି ବର୍ଷା ନାଇଁ ହେବା। ବେଲେ ଆମେ ଏଇଟା ସମସ୍ତେ ଯାଉଛେ ମନ୍ଦିର, ମା'ଙ୍କର ଦର୍ଶନ ବି କର୍ମା, ଆଉ ମା ଘରେ ଭୋଗ ଭୁଗା ଖାଇବେ ମା ଆଉ ଛୁଆମାନେ, ଆଉ ଫେର୍ ଆମେ। ତ ମନ୍ଦିରକେ ଏଟା ଆମେ ପହଞ୍ଚି ଗଲୁନ, ଆଉ ଏବେ ଆରତି ହେବା, ଯିମା ଦେଖମା, ଦର୍ଶନ କର୍ମା। ସର୍ବସିତା ଦଧାତି ବିଭୁଃ ପାପକ୍ଷୟ ଶଙ୍କର। ଲକ୍ଷ୍ମୀସ୍ତେ ପଙ୍କଜାକ୍ଷି ନିବସତୁ ସଦନେ ଭାରତୀ କଣ୍ଠଦେଶେ। ବରଦନ୍ତାନ ବନ୍ଧୁ ସ୍ୱ ସ୍ୱ ଅଭୀପ୍ସିତ କାମନା ସିଦ୍ଧିରସ୍ତୁ ଅଦ୍ୟ। ପୂର୍ଣ୍ଣାଙ୍ଗ ପୂର୍ଣ୍ଣ ଫଳ ପ୍ରାପ୍ତିରସ୍ତୁ, କୋଟି ଗୁଣ ଫଳ ପ୍ରାପ୍ତିରସ୍ତୁ, ତଥୈବ ତଥାସ୍ତୁ। ବଡ଼ ନନ୍ଦୀ କୁମାର। ହରି ବୋଲ। बोलो चंपेश्वर भगवान की जय। जननी पार्वती माता की जय। बोलो पार्वती पतये। हर हर ମହାଦେବ। ନନ୍ଦ କୁମାର। ହରି ବୋଲ। ସମସ୍ତଙ୍କର ଅଭୀଷ୍ଟ କାମନା ସିଦ୍ଧି ହେବ, ନନ୍ଦ କୁମାର। ହରି ବୋଲ। ଏହିପରି ସଦା ସର୍ବଦା ଭଗବାନ ଚମ୍ପେଶ୍ୱରଙ୍କ ନିକଟରେ ଭକ୍ତି ରହିଥାଅ, ବଳ ନନ୍ଦ କୁମାର। ହରି ବୋଲ। ରାମ ବୋଲୋ, କୃଷ୍ଣ ବୋଲୋ, ଆନନ୍ଦେ ମହାପ୍ରସାଦ ପାଅ, ବଳ ନନ୍ଦ କୁମାର। ହରି बोलो अन्नपूर्णा माता की जय। अन्न प्रसाद की जय। बोलो चंपेश्वर भगवान की ଜୟ। ତ ବର୍ଷା ତ ବନ୍ଦ ହେବାର୍ ନା ନା ନେବାର୍, ଆଉ ଆମେ ବହୁତ ବଢ଼ିଆ ହିସାବେ ଭୋଗ ଭୁଗା ଖାଇକରି ମା ଆଉ ଦୁଇ ଛୁଆମାନେ ଆସଲେ, ଆମେ ତ ଦର୍ଶନ କଲୁ ଖାଲି। ବେଲେ ସେତ୍କି ବେଲୁ ବର୍ଷା କଣ୍ଟିନ୍ୟୁଅସ୍ ଚାଲିଛେ। ଆଉ ଏମାନେ ଦେଖୁନ୍, ଏନ୍ତା ଜରି ଜୁରା ଦେଇକରି କାମ ଚାଲିଛେ ଏମାନଙ୍କର। ବାକି ଟାଇମ୍ ଏଟା ଦେଖୁନ୍ ହେଇଗଲାନ 5 ବାଜବା 15 ମିନିଟ୍। ବାକି ପ୍ରାପ୍ତି ଆମେ ରେଡ଼ି ହେଇଛୁଁ, ଆମର୍ ଗୁଟେ ସୁଟ୍ଟେ ଅଛେ, ମାନେ ଆମର୍ ବର୍ଥଡେର ଲାଗି। ବେଲେ ଆପଣମାନେ ଯେନ୍ମାନେ ନାଇଁ ଜାନିଥାଉନ୍, ପ୍ରାପ୍ତିର ଆଉ ମୋର୍ ଗୁଟେ ଦିନ ବର୍ଥଡେ ପଡ଼୍ସି। କେବେ ପଡ଼୍ସି କାଣା, ସେଟା ବର୍ଥଡେ ବ୍ଲଗ୍ରେ ମୁଇଁ ଆପଣମାନଙ୍କୁ ବତେଇଦେମି। ବେଲେ ପ୍ରାପ୍ତି ଏଟା ରେଡ଼ି ହେଇଛେ ସୁଟ୍ କରି ଯିବାର୍ ଲାଗି ଯେ, ଆମର୍ ୱେଦରଟା ଆମର୍ ସାଥ୍ ନାଇଁ ଦେବାର୍ ଆକ୍ଚୁଆଲି, ବୁଝଲେ କେଁ? ଦେଖୁଛନ୍ କେଁ କେନ୍ତା ମାନେ ଏଇଟା ହଉଛେ, ୟା ଫୁର୍ ଫାର୍ ଫୁର୍ ଫାର୍ ବର୍ଷା ହଉଛେ ଇହାଦିନି ବି। ବୋଲେ ଯେନ୍ତା ହଉ ଜାଣା ହଉ, ଯାଉଁ ଘରୁ ବାହାରମା ଆଉ ସୁଟ୍ ଖତମ୍ କରିକରି ଆଏମା। ତ ଏଇଟା ଦେଖୁନ୍, ଆମେ ତ ଆଇଥିଲୁ ଭିଡ଼ିଓ ବନାବାର୍ ଲାଗି, ମୁଇଁ ଯେନ୍ତା କହିଥିଲି ଆପଣମାନଙ୍କୁ, ବାକି ବର୍ଷା ଫିର୍ ଷ୍ଟାର୍ଟ ହେଇଗଲାନ। ଆଉ ଆମେ ଅଛୁଁ ଏଇଟା ଫୋର୍ we ନ। ଆମେ କେନ୍ତେ ଯେନ୍ତା ଫୋର୍ we ନ କେନେ ଗୁଟେ ବନାମୁ ବୋଲୁଥିଲୁ ଯେ, ମାନେ ଭଲ୍ ଲୋକେସନ୍ ଦେଖିକରି ଟିକେ, ବାକି ସବୁ ଫେଲ୍ ହେଇଯାଉଛେ ଆଜି। ଲାଷ୍ଟକେ ଭିଜି ଭିଜି ବନାବାର୍ ପଡ଼ବା ଆମେ ତାର୍ ଲାଗଲା। ପ୍ରାପ୍ତି, ତୁଇ ରେଡ଼ି ଅଛୁ କାଏଁ ଭିଜି ଭିଜି ବନାବାର୍ ଲାଗି? ହେଁ? ହୁଁ ନେ, ଭଲସେ କହ। ହଁ। ଓକେ। ଖାଲି ମୋର ବାକି ବର୍ଷାଟା ତ ନା କମବାର୍। ତ ସୁଟ୍ ତ ଚାଲିଥିଲା, ଅଧା ଅଧି ନ ବର୍ଷା ହେଲା ଯେ ଆମେ ଫେର୍ ପଲେଇ ଆଇଲୁ। ବାକି ଏବେ ଦେଖୁନ୍ ପ୍ରାପ୍ତିର୍ ଗେଟଅପ୍ ଆଉ ମୋର୍ ଗେଟଅପ୍। ଆମେ ପିନ୍ଧିଛୁ ଜ୍ୟାକେଟ୍ ଗରମ ନ। ବାକି ପ୍ରାପ୍ତି ଏନ୍ତା ଜ୍ୟାକେଟ୍। ବାକି ବର୍ଷା ଫେର୍ ଟିକେ କମଲେ ଫେର୍ ଯିମା, ଫେର୍ କରିନେମା। ଦୁଇ ଚାରିଟା ସଟ୍ ହେଇଗଲେ ହେଇଯିବା ଭିଡିଓ। ତ ଛୁଆମାନେ ଖାଇବେ ବରା ଆଉ ସିଙ୍ଗଡ଼ା। ସୁମି ଆଉ ମୋର ତ, ଆମର ଦୁଇ ଜଣଙ୍କର ଉପାସ ହେ। ମାନେ ଶ୍ରିୟାନ ଘିନି ଯାଇଛେ ଦୁକାନକେ। ସେନ ଘିନି କରି ଆଇଲେ ଆମେ ଫେର୍ ବାହାରମୁ। ବାକି କେନ୍ତା ଲାଗଲା ପ୍ରାପ୍ତି? ଆଜି ସୁଟ୍ କେନ୍ତା ଲାଗଲା କହିଦେ। ବଢ଼ିଆ। ବାକି ଟିକେ ବର୍ଷା ହେଲା, କେନ୍ତା ହେଲା? ଏଟା ମଜା ଲାଗଲା ନି? ମଜା ଲାଗଲା। ହଁ। ବେଲେ ଏବେ ସିଧା ଶ୍ରିୟାନ ଆସିଲେ ଆମେ ବାହାରମା ଘରକେ ଆଉ। ତ ଆପଣମାନେ ତ ଦେଖିଲେ, ବର୍ଷାନ ଭିଜି ଭୁଜା କରି ଆମର ଭିଡିଓ ସୁଟ୍ଟା କମ୍ପ୍ଲିଟ୍ ହେଲା। ଆଉ ସଭେ ତ ଭିଜି ଯାଇଥିଲୁ, ବେଲେ ତାକର୍ ଲାଗି, ଛୁଆମାନଙ୍କର ଲାଗି ଯେନ୍ ଟିଫିନ୍ ଫିଫିନ୍ ଆମେ ଆଣିଥିଲୁ, ସେମାନେ ଖାନା ପିନା କରିଥିଲେ। ଆଉ ପ୍ରାପ୍ତି ଇହାଦେ ମିଆ ନାଇଁ ଖାଏ ବୋଲଛେ, ସେ ଶୁଇ ପଡ଼ଲାନ। ସୁମି ଆଉ ମୋର ତ, ଆମର ଦୁଇ ଜଣଙ୍କର ଉପାସ ହେ, ତ ଆମେ କିଛି ORS ଫେଲ୍ ଏନ୍ତା ଟିକେ ପିଇ ପୁଆ କରି ଶୁଇମୁ। ତ ଆଶା କରୁଛେଁ ଆପଣମାନଙ୍କୁ ମୋର ଏ ବ୍ଲଗ୍ଟା ଭଲ୍ ଲାଗିଥିବା। ଯଦି ଭଲ୍ ଲାଗିଥିବା ତ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କରବାଟା ବିଲକୁଲ ବି ନା ଭୁଲିବେ। ଆପଣମାନେ ସମସ୍ତେ ଭଲସେ ଥିବେ, ଫେର୍ ଭେଟମା ନେକ୍ସଟ ବ୍ଲଗ୍ରେ। ଜୟ ମା ସମଲେଇ, ଜୟ ଶ୍ରୀ ରାମ।